ତୁମ ପାଦ ଧୂଳି। ଆର୍ ଭକତି ଚିତ୍ତେ ଯେନିତି ଚିନ୍ତେ ଡାକ ଶୁଣ ବନମାଳୀ। ଆର୍ ଭକତି ଚିତ୍ତେ ଯେନିତି ଚିନ୍ତେ ଡାକ ଶୁଣ ବନମାଳୀ। ମାମୁଁ ଗୋ। ଓ! କେନ୍ତା ତୁମ ଗୋ ପିଲା? ତଥାପି ନି ଶୁନଲେ? ତଥାପି ବି ନାଇଁ ଶୁନଲେ। କାଁ କରବୁ, ଆଜି ତୁଇ ଅମାନ୍ୟ ହେଇଛୁ ଯେ ମହାପ୍ରଭୁ ନାଇଁ ଶୁନବା। ମା, ମୁଇଁ କାଁ ଅମାନ୍ୟ ହେଇଛେଁ ଗୋ ପିଲା? ଆଜି ଗାଧିଛୁ? ନି ଗାଧିନି ଗୋ ମାମୁଁ। ମୁଇଁ ହେଥିଲାଗି କହୁଥିଲି ଆଜି ପରଛା ହେଇକରି ଗାଧବୁ ଆର୍ ଆଇବୁ ବଇନି। ଖାଲି ଆଣ୍ଠୁରୁ ଧୁଇ ହେଇଥିଲି, ଆଣ୍ଠୁରୁ। ମା କର ବଲାଙ୍ଗୀରେ। ହଏ। ହଏ, ହଏ। ମାମୁଁ ଗୋ। ଓ! କାଁ ଯେ ନାଚୁଛନ୍ ବୋଲୁଛେ? ଶୁନ ତ ପୁତା। ହଏ, ହଏ। ମହାପ୍ରଭୁକେ ଟିକେ ଧୀରେ ବିସ୍ତେକୁ ଡାକି ଦିଅ। ହେନ୍ତା କାଁ? ହଏ, ହଏ। ମାମୁଁ ଗୋ। ହଁ। ଗୁଟେ କଥା ଅଛି ଗୋ ପିଲା। ସେ ବାବାଙ୍କୁ ନାଇଁ ଲାଗଲେ କେତେବେଲେ ବି ଆମର୍ ଡାକ୍ ନାଇଁ ଶୁନନ ଗୋ ମାମୁଁ। କାଁ ବଏଲ? ବାବାଙ୍କୁ ନାଇଁ ଲାଗଲେ କେତେବେଲେ ବି ଆମର୍ ଡାକ୍ ନାଇଁ ଶୁନନ। ନାଇଁ ଶୁନନ? ହଏ, ହଏ, ହଏ। ଏ ମା, ଚେଷ୍ଟା କର ପୁତା। ହେନ୍ତା କାଁ? ଓ, ହଏ। ମାମୁଁ ଗୋ, ଗୁଟେ କଥା ହେଇଛେ। ଛାଡ଼, ଛାଡ଼। ଏ ଆଜି ନୁହେଁ ସେ ଜାଗର। ହେ ଆଜି ନୁହେଁ ସୋମବାର। ଆର୍ ପପାନୁ ଆସିଛେ ମୁଇଁ ତୁମର ମନ୍ଦିର। ହେ ତୁମର ଦେଉଲେ କାଁ ଚଲେ ଜାଗର ବାବା ହୋ। କିଏ ରେ? ଇ ମୋର୍ ମନ ଦେଉଲ ଲାଗେ ଅନ୍ଧାର। ପୁରା ଲାଗବା, ପୁରା ଲାଗବା, ପୁରା ଲାଗବା। ମାମୁଁ ଗୋ। ଓ! ହେ ତୁମର ଦେଉଲେ କାଁ ଚଲେ ଜାଗର ବାବା ହୋ। ଇ ମୋର୍ ମନ ଦେଉଲ ଲାଗେ ଅନ୍ଧାର। ହଁ, ହସି ଦେଉଛେ ଆମର ସୁନ୍ଦର। ମାମୁଁ ଗୋ, କାଁ ଜାନଛ କେଁ? ଏ ଆଜି ନୁହେଁ ସେ ଜାଗର। ଏ ଆଜି ନୁହେଁ ସୋମବାର। ଏ ଆଜି ନୁହେଁ ସେ ଜାଗର। ଏ ଆଜି ନୁହେଁ ସୋମବାର। ଆର୍ ପପାନୁ ଆସିଛେ ମୁଇଁ ତୁମର ମନ୍ଦିର। ଆର୍ ପପାନୁ ଆସିଛେ ମୁଇଁ ତୁମର ମନ୍ଦିର। ହେ ତୁମର ଦେଉଲେ କାଁ ଚଲେ ଜାଗର ବାବା। ଇ ମୋର୍ ମନ ଦେଉଲ ଲାଗେ ଅନ୍ଧାର। ହେ ତୁମର ଦେଉଲେ କାଁ ଚଲେ ଜାଗର ବାବା ହୋ। ଇ ମୋର୍ ମନ ଦେଉଲ ଲାଗେ ଅନ୍ଧାର। ଏ ଆଜି ନୁହେଁ ସୋମବାର। ଏ ଆଜି ନୁହେଁ ସେ ଜାଗର। ଶୀତଲି କନ୍ଦଉଛେ, ଆରମ୍ଭ ହଉଛେ। ହେ ମାମୁଁ ଗୋ, ଆର୍ କାଁ ଜାନଛ କେଁ? ଛାଡ଼, ଛାଡ଼। ହେ ରଖ ଦୁଦୁରା ଚମ୍ପା କନିଅର, ଦାନ୍ତରେ ଗୁନ୍ଥିଛେ ମଲି। ହେ ବାବା ଶିରେ ମା ଚଢ଼ାମି ବଲି। ରଖ ଦୁଦୁରା ଚମ୍ପା କନିଅର, ଦାନ୍ତରେ ଗୁନ୍ଥିଛେ ମଲି। ହେ ବାବା ଶିରେ ମା ଚଢ଼ାମି ବଲି। ହେ ଆଜି ନୁହେଁ ସେ ଜାଗର। ହେ ଆଜି ନୁହେଁ ସୋମବାର। ହେ ଆଜି ନୁହେଁ ସେ ଜାଗର। ହେ ଆଜି ନୁହେଁ ସୋମବାର। ଆର୍ ପମ୍ପାନୁ ଆସିଛେଁ ମୁଇଁ ତୁମର ମନ୍ଦିର। ହେ ତୁମର ଦେଉଲେ କା ଜଲେ ଜାଗର ବାବା। ତୁମର ମନ ଦେଉଲା ଲାଗେ ଅନ୍ଧାର। ହେ ତୁମର ଦେଉଲେ କା ଜଲେ ଜାଗର ବାବା ହୋ। ତୁମର ମନ ଦେଉଲା ଲାଗେ ଅନ୍ଧାର। ହେ ମାମୁଁ ଗୋ। ଆରେ ଏନ୍ତା ଯେତେବେଳେ କେଦାରେ ଶୁଣୁଛନ୍, ବାବା ବି ନାଇଁ ଶୁଣୁଛନ୍, ହଁ। କି ମା ବି ନାଇଁ ଶୁଣନ୍। ହଁ। ମତେ ତ ବାବା କାଁ ତ ଭୁଗାରେ ମୁଁ କରିଛନ୍। ଇନ୍ଦା କାଣା କରିଛ ଗା? ଏ ମା, ହେଟା ଜିନିଷ୍ ମାଗୁଛନ୍, ଜିନିଷ୍। ହଁ, ଜିନିଷ୍, ଏ ଭୁଲା। ହଏ, ଜିନିଷ୍ ଟିକେ ଦେଇଦେ। କାଁ ରାତି ଏଦେ ହେନ୍ତା ହେସୁ ଗୋ? ନାଇଁ ତତେ ଗଲେ 4 ନା 8 ନା ନାଇଁ ଦିଏ। ବାଗୋ। ହେ ମାମୁଁ ଗୋ। ଦେଖୁଛୁ କା ତୋ ନାତି ଶୁଇ ପଡୁଛେ ଯେ? ଶୁଇ ପଡୁଛେ, ଏ ମା, ତୋର ଭିଟାମିନ୍ ଟିକେ ଦେଇକରି ଉଠେଇ ଦେବୁ ତା। ସତେ କେଁ? ମାମୁଁ ଗୋ, ଏନ୍ତା ଚିତଲା ବାବା ବି ନାଇଁ ଶୁଣ କି ମା ବି ନାଇଁ ଶୁଣ। ହଁ। ମତେ ତ କାଁ ତ ମା ଭୁଗାଡ଼େ ମୁଁ କରିଛନ୍। ଆର୍ ବାବା ଯେ ମତେ ଆନାଖି ବି ହେଲାନ, ହେଲାନ, ହେ। ଶୁଣ, ରହି କିଆ। ଶୁଣ ତ ପୁତା, ପଙ୍ଖା ଟିକେ ବନ୍ଦ କର ତ। ହୁକି ହେମି ବଲେ ଥୁକ୍ ବି ନି ବାହାରବା, ଯେନ୍ ମାଡ଼ ଦଉଛେ ରୋଇ ଖିଆ ଯେ। ଆସ ତ। ହଏ। ଯଉଛ? ହଏ ଗୋ ମାମୁଁ, ଯିମି ନ। ଯିବାରଟା ଯିବ। ହଏ, ହଏ। ହେଲେ ମତେ ଖଟ୍ଟେ ପକେଇ ଦେଇଥିବୁ। କାଁ କରବୁ ଗୋ ପିଲା? ଏ ମା, ଇଟା ଗଣେଶ ପୂଜା ଦିନ ମୁଇଁ ଟିକେ ବି କେନା ଭଲସେ ନାଇଁ ଶୁଇବାର। ତତେ ଲାଜ ନାଇଁ ରୋଇ ଖିଆ, କାଁ ନାଇଁ ଶୁଇବାର କେ? ସତା ଗୋ। ମୋର୍ ଖଟ୍ ଛିଡ଼ି ଯାଇଛେ ନା ଗୋ। ଯେ ଖଟ୍ ଛିଡ଼ଲେ ବି ଚଲବା, ପଟି ପୁଟାଟେ ତ ହେଲେ ଥିବା। ଦେଖଲ ଗୋ, ଦେଖଲ, ତମେ ଭିତରେ ରହିକି କାଁ ସୁର୍ ପାଉଛ ମୋର୍ ଭଲ ମନ୍ଦ କଥା? କିଛି ନାଇଁ। ଖାଲି ହସି ଦେଖୁଛ କା ମା ଗୋ। ଏ ମା, ହେ ଭିତରେ ଅଫିସ ଭିତରେ ଅଛେ, ଆର୍ ତତେ ନିଘା କରୁଛେ। ସତେ କାଁ? ହଏ। ହେ ମାମୁଁ ଗୋ, କାଁ ବତଲ କମି ଯିମି ନ। ଯିବ ନ? ହଏ, ହଏ। ଯେ, ଯ ତାହେଲେ। ହଏ, ମୁଇଁ ଯାଉଛେ ଯିମି ନ। ତ ମୁଇଁ ହେଟା ପରର୍ ଝିକେ ଅଟକେଇ ପାରମି? ହଏ, କାଏଁ ଝି ଅଟକେଇ ପାରବୁ, ପରର୍ ଝି ବହେନ କେ ନା ଆଗୋ ନନା। रुक जाइए। नहीं, नहीं रुकूंगा, मैं जाऊंगा। ଆଗୋ, କମ୍ here. ମା ଗୋ, ଇଂଲିଶ ଇଂଲିଶ କହେଲାନ ଖାଲି। इधर आइए। ତମେ ଅଷ୍ଟ୍ରେଲିଆ କି मेरे पास आइए। ଦେଖଲ। ମୋର ପାଶକୁ ଟିକେ ଆସ ଗୋ। ନା ରେ, ରୋଇ ଖିଆ ମୁନସିଆ ହଲା ଯୁଗିଆ ଅଧା ବସେ ବାଘ ଭେଟବା ତତେ ଯେ। ତୋର ପାଶେ ଗଲେ ମତେ କାଁ କରବୁ ଯେ? ଆସ ତ ଟିକେ। ନାଇଁ ବଏଲି ଯେ। କିଛି ନି କରେ, ବେଡ଼ି ଲାଜୁଛେ, ହେ, ହେ, ହେ। ମତେ ବାପା ନି ବୋଲୁ। ହଏ, ବାପା ବୋଲି ରୋଇ ଖିଆ। ମାମୁଁ ବଲମି ନା ଗୋ। ଆସ ତ। ଜାଗା ମାମୁଁ। କାଁ ବୋଲଛ? Who are you? ଇ ମା ଗୋ। Who are you? ଇସ୍। Who are you? ବୁଆରେ ଇଂଲିଶରେ ଫଟ କରାଲାନ। What is your name? କାଁ ବୋଲୁଛୁ? What is your name? What class you reading? What of your mouth? No. I not my spoke. No. What? It's understand. I know. ତୁଇ ନୋ ବୋଇଲେ ମୁଇଁ ଓକେ ବୋଲମି। ମୁଇଁ କିଛି ନା ଜାନି ଗୋ ମାମୁଁ, ହେତି ଲାଗି I know. ମୁଇଁ ବି ସୋର୍ ନି ପାଇବାର ମା, ଇଟା କହେସନ୍ ଯେ ଶୁନି କରି। କାଁ ବୋଲୁଥିଲ? ଆଇଲ ଗଲ ବନେ କଲ। ହଏ। ଯିବାରଟା ଯିବ। ହଁ। ହେଲେ କାହିଁ ଆଇଥିଲ? ପିଲା ଗୋ, ମୁଇଁ ସେ ଶିଶୁର ମଙ୍ଗଳ କାମନା କରବାର୍ ଲାଗି ଗୋ ମାମୁଁ। ପିଲା ଗୋ, ସେଇ ଅନ୍ନପ୍ରାଶନ ଉପଲକ୍ଷେ, ହଁ, ଗାଁର ଦେବା ଦେବୀ ମାନଙ୍କୁ ମୁଇଁ ପୂଜା କରି ଆସିଥିଲି। ମୁଇଁ ଡାକଲି ଯେ ନାଇଁ ଶୁନଲେ ଯେ ମନ ମନକୁ ପାଲା ନାଇଁ ପଲଉଥିଲି। ମହାପୁରୁଷ ଶୁନଲେ? ହଏ। ନାଇଁ, ପଛାଡ଼େ ସେମାନେ ମାରସନ୍, ମୁଇଁ ଜାନିଛେଁ। ହ୍ୟାଲୋ, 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 ଥାଉ, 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 ଥାଉ। ଚୁପ୍ ରେ। ବୁଆରେ ସଭେ ଇଂଲିଶ। ନା ବୁତା। ନା ଗୋ, ମହାପୁରୁଷ ଶୁନଲେ? ନି ଶୁନଲେ, ହେତେ ପଳଉଥିଲି ମୁଇଁ। ଫୁଲ ପ୍ରସାଦ ବି ନି ଦେଇ। ନାଇଁ ଦେଲେ ଗୋ ମାମୁଁ, ଖାଲି ପାତକା ଟିକେ ଦେଲେ ଯେ ଚାଟି ଦେଖିଲି। ଚାଟି ଦେଲୁ? ନା ଗୋ। ଯିବାଟା ଯିବୁ ବୁତା। ହଏ। ହେଲେ ହେ ତମର ନାଁ ଆର୍ ଗାଁ ଟିକେ ମତେ ଦରକାର। ମାମୁଁ, ନାଁ ଗାଁ ଥି କାଣା ପାଇଲୁ ବୋଲୁଛେ? ଏ ମା, ହେତି ସବୁ କଥାବାର୍ତ୍ତା ଅଛେ ପୁତା। ଏ, ଦେଖୁଛ ତମ ଦାଦା କେନ୍ତା ହଉଛନ୍ ଯେ? ଚିନି। ଜାଗା ମାମୁଁ। ଓ। ଚିନା କୋନା କହିଲେ ଛାବ। ଓ। ନା ଗୋ ସତେ। ଓ। ଯେ ମାମୁଁ ଗା, ଓ। ମୋର୍ ନାଁ ହଉଛେ ପ୍ରହ୍ଲାଦ। ମୋର୍ ଘର ହଉଛେ ବୁଢ଼ୀକନ୍। ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ, ଥାନା ମନମୁଣ୍ଡା, ପଞ୍ଚାୟତ ଖଲିଆପାଲି। ଚିନା ଚକା ଦେଖି ଆବ ବୋଲି ଗୋ ମାମୁଁ। ତମକୁ ଖୁଆଇଦେମି ସରପୁଲି ଯେ କେଭେ ନାଇଁ ପାର ଭୁଲି। ହେ ଦେଖ, ହେ। ମୋର୍ ଇ ସୁନ୍ଦୁର ସାଙ୍ଗେ ଆମର୍ ପରା ଆସୁଥିବ ବୋଲି ଡେଲି, ଡେଲି ନା ଗୋ ମୋର୍ ରଜା ଛୁଆ କେ। କାଁ ବଲସ? ବୁଆ ହେଇଛ ରେ ମାହାଜି ମୁନୁଷଲଟେ। ହଁ। ଲାଜ ନାଇଁ ରୋଇ କି ଆମର। ମୋର୍ ଦିଅର ଆଏ। ଦିଅର ବାବୁ। ଆର୍ ହେଟା ମୋର୍ ବର୍। ହଁ, ହଁ, ଭିତରେ ଅଛନ୍ ଟା। ହଏ। ଲାଜେ ଅଛନ୍ ଗୋ ମୁଇଁ ଆଇଲେ। ହଏ ଗୋ। ହଏ। ଜାଗା ମାମୁଁ, ଯେ ମୋର୍ ନାଁ ହେଲା କିରେ ବୋଲୁଛେ? ତମର ନାଁ? ହଏ। ମୁଇଁ ହେ ନାଁ କାଁ ପଚରାବାର ଲାଗି ତମକୁ ନି ଡାକବା। ମା, କେନ୍ ପଚରାଉଛେ ଗୋ? ତମର ହେ ଅରିଜିନାଲ ଟା ଟିକେ ମତେ ଦରକାର। ନା ଗୋ, ଅରିଜିନାଲ ବୋଇଲେ? ତମେ ନି ସର୍ ପାବାର। ପୁରା ନି ସର୍ ପାବାର। ହଏ ଗୋ, ଜାନିଥିବ। ନା କହିନୁ ନା କନେ? ଓଏ, ଓଏ। ହେ ମାମୁଁ ଗୋ। ଓ। ଆରେ ନା ରେ ନା ରେ ନା ରେ ନା ରେ ନା ରେ ନା ରେ ନା ନା ରେ, ମାନେ ନା ରେ ନା ନା, ମାନେ ନା ରେ ନା ରେ ନା। ହେ ନା ରେ ନା ରେ ନା, ନା ରେ ନା ରେ ନା। ନା ପଚରା ବୋଲୁ କହୁଛେ। ନା କହ ବୋଲୁଛେ, ମତେ ଯାଇକି ଯାଇ ଯାଉ ବୋଲୁଛେ, ରହିକା। ହେ ମାମୁଁ ଗୋ, ଆର୍ ଗୋପପୁର ଚାଲି ଆସେ, ମୁଇଁ ବାଡ଼ି ମୋର ମରି ରେ, ମୁଇଁ ଗୋପର ବାଲି, ମୁଇଁ ନାଚେ ଉଧୁଲି। ହେ ଦେଖି ରସିଆ ମରୁଛନ ଭାଲି, ଯିବେ ଝାଉଲି ମରୁଛନ ଭାଲି। ୱାଓ, ଛଅ ଦନ୍ତିଆ ଗୁଟେ ଲୋକ୍ ସଗେଇଥିଲୁ ଗାଁ ରେ। ହଏ ଗୋ ମାମୁଁ, ହଁ। ମୁଇଁ ଯାଇ ଗଲେ ମୋର୍ ସୁନ୍ଦର ତାହିଁ ଯାଏସନ୍ ନା ଗୋ। ଏ ମାମୁଁ ଗୋ, ଆର୍ ଗୋପପୁର ଚାଲି ଆସେ ମୁଇଁ ବାଡ଼ି ମୋର ବଲି ରେ ମୁଇଁ ଗୋପର ବାଲି, ମୁଇଁ ନାଚେ ଉଧୁଲି। ହେ ଦେଖି ରସିଆ ମରୁଛନ ଭାଲି। ଆର୍ ଗୋପପୁର ଚାଲି ଆସେ ମୁଇଁ ବାଡ଼ି ମୋର ବଲି ରେ ମୁଇଁ ଗୋପର ବାଲି, ମୁଇଁ ନାଚେ ଉଧୁଲି। ହେ ଦେଖି ରସିଆ ମରୁଛନ ଭାଲି। ହେ ଦେଖି ରସିଆ ମରୁଛନ ଭାଲି। ଏ ହେ! ଇଆଡ଼େ ଦେଖ। ଏ, ଇଆଡ଼େ ଦେଖ। Touch up, touch up, touch up, touch up, touch up, touch up. କାଁ ସିକା ମତେ ଦେଖିଲେ ଖାଲି ତାର ଗୋଡ଼ ବାତ ଧରସି। କାଁ କରବୁ ମା ତତେ? ଲାଗି ଏନ୍ତା ହଉଛେ ନହେଲେ। ତୋର୍ ଲାଗି ଇଟା ଶୀତ୍ ମାସ୍ ବି ଇଟା ନି ହେବାର୍ ନ। ହଏ। ଏ, ଇଆଡ଼େ ଦେଖ, ଇଆଡ଼େ ଦେଖ, ମୁଚୁକୁ ଚେହେରା ରଖ। ହଏ, ହଏ, ହଏ। ଏ ତୋର ଅନ୍ଧାର ଘରେ ବଏଠା। ହଏ। ଏ ତୋର ଅନ୍ଧାର ଘରେ ବଏଠା। ସତେ କେଁ? ଦୁଇଟାର ମା ହେଲୁ ଗୋ ବାଣୀ, ହୋଏ ଗୋ ବାଣୀ। ବାବା। ଆଗୋ ବାଣୀ। ଓ କାଲି ଗୋ। ଏ ବାଣୀ। ଆଗୋ। ନାରା ବାଣୀ। ନାରେ ହୋଇ କେ? ହୋଏ ଗୋ ବାଣୀ। ଓ ଗୋ। ଛାଡ଼ି ଦେଲା ତୋର। କେ କହେଲା? ଛାଡ଼ି ଦେଲେ ମୋର୍ ପଛେ ଆତେ ନା ଗୋ। ଏ ବା, ଏ ବା, ଏ କପଡ଼ା ଲତା ସକଲୁ। ତତେ? ଏ ହେ, ଜିନିଷ ଭିତରେ ନୁନ୍ ଗୋ ବାଣୀ, ସାମାନ ଭିତରେ ନୁନ୍। ହଁ, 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 ହଁ। Touch up, touch up, touch up, touch up, touch up. କିଏ ରେ? ଜିନିଷ ଭିତରେ ନୁନ୍ ଗୋ ବାଣୀ, ସାମାନ ଭିତରେ ନୁନ୍। ମା ତତେ କେଁ, କେଁ ମା ଗୋ ହେଲା ଯେ? ଏ ତୋର ସାମାନ ଭିତରେ ନୁନ୍। ଏ ତୋର ହେ ନେ ନୁନ୍। ମା ହେତା ନାଇଁ, ମା ଗୋ। ଏ ତୋର ଜିନିଷ ଭିତରେ ନୁନ୍। ସତେ କେଁ? ଉଲଝା ବଜରିଆ ଟୁନୁ ଢୁଲିଆ ଡାଲଗ ଦଉଛେ ପାଣି ନୁନି ଗୋ କାନ ପାରି କରସୁଁ। ଏ ମା ଶୁନୁଛେ ଗୋ ଶୁନୁଛେ, ଆର୍ କାଦଲା କାଟୁ ଚିନିଛେ। ଏ ହେ, son love and son love too. ହଁ, ହଁ, ହଁ। Son love and son love too. ହଁ। Oh Mary darling, I love you. I love you, I love you, love, love you. ପାନ୍ ଗଲାରେ ଖଲ୍ ଖଲ୍। ହଁ, ହଁ। ପାନ୍ ଯାଉଛେ ସଲ୍ ସଲ୍। କେନ୍ତା ନାଇଁ, କେନ୍ତା? ଏ ରସବତୀ। ଓ ଗୋ। ହଏ ଗୋ ରସବତୀ। ହଁ, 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 ହଁ। ଇ ଗାଁ ଲୋକ୍ ଫୋନ୍ କଲା ଯେ ପାଣି ନୁନି ଗୋ ପହଞ୍ଚି ଗଲୁ ରାତି। ଖରେ। ଆଜି ଦିନେ ସାତ କେନ୍ତା ବଜାଲ ବୁଲଛେଁ। ନା ହେଲେ ବଢ଼େ ପନ ପହଞ୍ଚେ ସନା। ତତେ ଲାଜ ନାଇଁ ରହି। ହେ ମାମୁଁ ଗୋ, ପିଲା ଗୋ, ଆର୍ କାଁ ଜାନଛ କେଁ? ଇ ମୋର୍ ମୁଡ଼େ ଖୁଚିଛେ ଗୋ ମାମୁଁ ମଲି ଗଜରା, ମୁଇଁ ପାହାନ୍ତି ତଲେ। ହେ ରଖିଛେ ଭରା ଜବାନୀ, ଏ ପିଲା ରଖିଛେ ଭରା ଜବାନୀ। ଆର୍ ମୁଡ଼େ ଖୁଚିଛେ ଗୋ ମାମୁଁ ମଲି ଗଜରା, ମୁଇଁ ପାହାନ୍ତି ତଲେ। ହେ ରଖିଛେ ଭରା ଜବାନୀ, ଏ ପିଲା ରଖିଛେ ଭରା ଜବାନୀ। ଆର୍ ଗୋପପୁର ଚାଲି ଆସେ ମୁଇଁ ବାହାରି ଡରି ରେ, ମୁଇଁ କୁପର ବାଲି, ମୁଇଁ ନାଚେ ଉଧୁଲି। ହେ ଦେଖି ରସିଆ ମରୁଛନ୍ ଭାଲି, ଯିବେ ଯାଉଲି ମରୁଛନ୍ ଭାଲି। ହେ ମାମୁଁ ଗୋ, ପିଲାରେ ମନ ହେଲା କିଏ ବୋଲୁଛେ ଗୋ ମାମୁଁ? ତମନ୍ନା। ହଏ, ମୁଇଁ ଗୋପପୁରର ବାଣୀ ମଲମଲିଆ ଗୋ ମାମୁଁ। ତମେ ଗୋପପୁରର ବାଣୀ ମଲମଲି? ହଏ, ହଏ। ଆର୍ ଇଟା ମୋର୍ ମଲମଲୁ। କେନ୍ଟା? ଇଟା। ବୁଆ ଗୋ ମଲମଲୁ। ହଁ। ବୁଆ, ତୋରଟା କେତେଟା ମଲମଲୁ ଅଛନ୍ ରେ? ଏ ମା ଗୋ, ଯେତ୍କି ସାଇଜର ଦେଖବୁ ସବୁ ମୋର୍ ଆଏ। ବୋଲେ ଇ ଚାରି ଦିଗେ ତୋରଟା ଅଛନ୍? ଆର୍ ଜୁଆନଟା ମାନେ ସବୁ ଆମର ଦୁତି ବୁଢ଼ୀଟା। ହଁ, ହଁ, ହଁ। ନା ଗୋ, ମୋର୍ ସୁନ୍ଦରୁ ଯାଇ ଗଲେ ଆସନ ହସି ଦେଖୁଛ କେଁ? ହେ ମାମୁଁ ଗୋ। ପିଲା ଗୋ, ମନ ହେଲା କିଏ ବୋଲୁଛେ? ତମନ୍ନା। ହଁ। ମୁଇଁ ହେ ନା କା ମୋର୍ ମନ ନାଇଁ। ମା, କେନ୍ତା ଗଲେ ଛାଡ଼ବ ଗୋ? ମତେ ଅରିଜିନାଲଟା ଟିକେ ଦରକାର ସେଟା। ସେଟା ବଏଲେ? ତମର ଜନ୍ମ ଆର୍ କର୍ମ। ମଲା ରେ ରକ୍ଷା, ଜନ୍ମ ବଏଲେ କାଣା, କର୍ମ ବଏଲେ କାଣା? ଏ ମା, ଜନ୍ମ ହେବୁ ବେଲେ ଜନ୍ମ ହେବାରଟା। ହଁ। ଆରୁ କେଭେ ବିହା ହେଇଥିଲୁ? ହଁ। ଆରୁ ସେ କର୍ମ ବଏଲେ? ହଁ। ସେଟା। ସେଟା ବଏଲେ? ହଏ ଗୋ, କେଭେ ହେଲୁ? ଓ ରଜବତୀ କଥା। ରଇକ୍ଷା। ଠିକ୍ ଜାଗାରେ ଠିକ୍ କଥା ମାନେ ପଚରାସି। ଏ ମା, ଇଟା କଲିଯୁଗ, ଇ କଲିଯୁଗେ ନୀତି ଶିକ୍ଷା ଦେଇକରି ଯା ଯେ ପାର୍ ହେବୁ। ହଏ, କେତେ ଶିକ୍ଷା ଦେମି? ଦେଇ ଦେଇ କରି, ଦେଇ ଦେଇ କରି, ଅଧା ବୁଢ଼ୀ ହେଇଗଲି ନା। ହଁ, ନି, କେତେ ଶିକ୍ଷା ଦେଲି, ଗଲା ଥର ଆଇଥିଲି ଯେ ହେନେ, ମା ଗୋ, କେତେ ଜ୍ଞାନ ବାଣ୍ଟିଥିଲି। ହଏ, ଦେଖ, ମୋର୍ ସୁନ୍ଦର କେନ୍ତା ହସୁଛେ, ମା ଗୋ। ତାର ହସି ମତେ ଚିନି ଖାନା ବାଗୁ ଲାଗ୍ସି ନା ଗୋ। ହେ ମାମୁଁ ଗୋ। ହେ ପିଲା ଗୋ, ହେନ୍ତା ହେଲେ ମନ୍ ଦେଖି ଶୁନ ଗୋ ପିଲା। ମୁଇଁ କେଭେ ଜନ୍ମ ହେଲି, ଆର୍ କେଭେ ରଜବତୀ ହେଲି, ଆର୍ କାହିଁ ଲାଗି ମତେ ବାଣୀ ବୋଲି ନାଁ ଦେଲେ, ତମକୁ ବୁଝେଇକରି କହିଦେବି ଗୋ ମାମୁଁ। ଆର୍ ମୋର୍ ସ୍ୱାମୀ କେଭେ ମଲା, ଆର୍ ମୁଇଁ କାହାକେ ବିହା ହେଇଥିଲି ଗୋ ପିଲା। ହେ ମାମୁଁ ଗୋ, ଆଗୋ ନା କହ ବୋଲି ମୋର୍ ନାଁ କହ ବୋଲି। ଆଗୋ ମାମୁଁ, ମଲା ରହି କିଆ, ଆଗୋ ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ମନ ଦେଇକିରି ଶୁଣୁଥା, କାଣା ଦବେଇକିରି ପଲାଲୁ ଗା? ଆସବାକେ ନାଇଁ ପଡ଼େ ବଇଲୁ କାଁ ବୋଲୁଛେଁ। ହେ ମାମୁଁ ଗୋ, ଆଗୋ ନା କହ ବୋଲି, ବୋଲେ ନା କହ ବୋଲି। ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ନା କହ ବୋଲି ମୋର ନା କହ ବୋଲି। ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ସର୍ବପ୍ରଥମରେ କାହିଁ ଜାଣିଛ କା ଗୋ ପିଲା? ପିଲା ଗୋ, ଆଗୋ ଦ୍ୱାପର ଯୁଗରେ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଲା। ଦ୍ୱାପର ଯୁଗରେ ମୋର ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଲା। ରାଧା କୃଷ୍ଣ ସେବା କରି ମୋର ଦିନ ଗଲା। ରାଧା କୃଷ୍ଣ ସେବା କରି ମୋର ଦିନ ଗଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ମୋର ଟୁନୁ ପିଲା।